ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତଙ୍କ ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ଦେଖୁନ୍, ଏଟା ଜହ୍ନି ସବୁ ପନିପରିବା ବାହାର କରି ଆଣିଛେ, ଏଟା କାଟିଦେଲିନ। ଏଟା କଲରା କାଟିଛେ, ପିଆଜ ଦେଇକି ଭାଜ୍ମି ବୋଲିକିରି। ଆଉ ଏଟା ଜହ୍ନି, ଆଳୁ, ଟମାଟର ଆଉ ପିଆଜ କାଟିଛେ, ଆଉ ନଡ଼ିଆ କାଟି ଗ୍ରାଇଣ୍ଡିଙ୍ଗ କରି ଆଣିଛେ। ଦେଖୁନ୍ କେନ୍ତା କି ରାନ୍ଧୁଛେ। ଏଟାକେ ମସଲା ନାଇଁ ବାଟିକିରି ବି ଏନ୍ତା ରାନ୍ଧିଲେ ବହୁତ ଟେଷ୍ଟ ଲାଗ୍ସି। ଦେଖୁନ୍, ପିଆଜକେ ଆଗ ଭାଜିଦେଲି। ପିଆଜ ଭାଜି ସାରିଲା କି ତାପରେ ଏଟା ଆଳୁକେ ଦେଇଦେଲି। ଆଳୁଟା ଟିକେ ସିଝବା ନା, ଜହ୍ନି ତ ସାଙ୍ଗେ ସାଙ୍ଗେ ସିଝି ଯାଏସି, ହେଥିଲାଗି ଆଳୁଟା ସିଝବା ବୋଲି ଆଗ ସିଝେଇଦେଲି। ତାର୍ ସାଙ୍ଗରେ ପିଆଜ ସାଙ୍ଗେ ଆଘ ଦେଇଦେଲି, ଭାଜି ହେଇଯିବା, ଅଧା ବି ସିଝିଯିବା ବୋଲିକିରି। ଇଆଡ଼େ ଭାତ ବି ବସେଇଛେ ଗୁଟେ ଆଡ଼େ, କଲରା ଭଜା ବି ବସେଇଛେ। ଦେଖୁନ୍, ଏଟା ତାପରେ ଟିକେ ଘାଣ୍ଟି ଘୁଣ୍ଟା ଦେଲି, ଆର୍ ଲୁଣ ଦେଇଦେଇଛେ। ଲୁଣ ଦେଲା ପରେ ହଳଦୀ ଦେଇଛେ, ହଳଦୀ, ଲୁଣ ଦେଇଦେଇଛେ। ଦେଖୁନ୍, ଲୁଣ ଦେଇଦେଲେ ଟିକେ ଜଲ୍ଦି ସିଝିବ, ହେଥିଲାଗି ଆଘ ବି ଟିକେ ଦେଇଦେଲି। ତାପରେ ପାତଲ୍ଘଣ୍ଟା ଗୁଟେ କଞ୍ଚା ମିର୍ଚା କାଟି ଦେଇଛେ, ଆଉ ପାତଲ୍ଘଣ୍ଟା ଯୁଡ଼େ କାଟିଥିଲି ହେଟା। ପାତଲ୍ଘଣ୍ଟା ବି ସିଝବା, ଟିକେ ସନ୍ତୁଲି ହେବା। ଟିକେ ଭାଜି ହେଇଗଲା ପରେ ତାପରେ ଏଟା ବାହାର କରି ଦେଖୁନ୍, ଟିକେ ଭାଜି ହେଇଗଲାନ। ତାପରେ ଏଇସନକା ମସଲା ଗୁଣ୍ଡ ଦେଇଦେମା, ଯେତ୍କି ଲାଗ୍ବା ମସଲା ଗୁଣ୍ଡ ହେତ୍କି ଦେଇଦେମା। ତରକାରୀ ମସଲା ଏଟା ଗୁଣ୍ଡ ଦେଇଦେଇକି ତାପରେ ଢାପିଦେମା ଟିକେ ଯେ ସିଝିଯିବା ଟିକେ। ମସଲାଟା ବି ଭାଜି ହେଇଯିବା, ଆଉ ତ ଆଳୁଟା ବି ସିଝିବା, ପାତଲ୍ଘଣ୍ଟାଟା ବି ସିଝିଯିବା। ଦେଖୁନ୍, ଏଟା ହେଙ୍ଗୁ ଟିକେ ଏଇଟା ବାହାର କରିଛି। ମୋର୍ ହେଙ୍ଗୁଟା ମୁଣ୍ଡା ହେଇଯାଇଛେ, ହେଥିଲାଗି ହେଟା ପାଣିରେ ଟିକେ ବତୁରେଇ ଦେଲି ହେଙ୍ଗୁଟାକେ, ନହେଲେ ନାଇଁ ମିଶେ ନା ଗୁଟା ହେଇକିରି ଥିଲେ। ଏଟା ନଡ଼ିଆ ଦେଖୁନ୍ ବାଟିକି ଆଣିଛି, ଏହା ନଡ଼ିଆକେ ଦେଇଦେଲି ହେଟା, ଆଉ ସନ୍ତୁଳି ଦେମି ଟିକେ ନଡ଼ିଆକେ। ଦେଖୁନ୍, ନଡ଼ିଆ ସନ୍ତୁଳି ଦେଲି, ଆଉ ତାପରେ ଜହ୍ନିକେ ଦେଇଛେଁ। ଜହ୍ନି ଦେବାର୍ଟା ବୋଧେ ସୁଟିଂ ନାଇଁ କରି ମୁଇଁ, ଟିକେ ଭାଜି ହେଇଗଲା ନଡ଼ିଆକେ, ହେଟା ଜହ୍ନି ଦେଇ ଦେଇଛେଁ। ଜହ୍ନିକେ ଦେଇକିରି ଢାପି ଦେଇଥିଲି। ଆର୍ ଦେଖୁନ୍, ଟିକେ ପାଣି ବାହାରି ଆଇଲାନ, ଜହ୍ନିରୁ ପାଣି ବାହାରବା ନା, ପୁରା ହାଇ ଫ୍ଲେମ୍ରେ ରଖିଛେଁ। ଦେଖୁନ୍, ଜହ୍ନି ପୁରା ସିଝି ଗଲାନ ବି। ହାଇ ଫ୍ଲେମ୍ରେ ରଖିଦେଇଥିଲି, ବେଶୀ ପାଣି ବାହାରି ପଡ଼ଲେ ବି ଭଲ୍ ନାଇଁ ଲାଗେ। ଦେଖୁନ୍, ଆଳୁ ସିଝିଗଲାନ। ଏଛେନ୍ କସ୍ତୁରୀ ମେଥି ଦେଇଦେମା ଆଉ ହେଙ୍ଗୁକେ ଦେଇଦେମା। ତାପରେ ଇହାଦେ ତରକାରୀ ହେଇଗଲା, ପୁରା ସିଝିଗଲାନ ସବୁ। ଦେଖିଲି ଯେନ୍ତା ସବୁ ଦେଇଦେଲି, ତାପରେ ଗ୍ୟାସ୍କେ ବନ୍ଦ କରିଦେମା। ମୋର୍ ଚ୍ୟାନେଲ୍କେ ଯେନ୍ମାନେ ନୂଆ କରି ଆଇଛନ୍, ସବସ୍କ୍ରାଇବ୍ କରୁନ୍, ଫୁଲ୍ ୱାଚ୍ କରୁନ୍, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରିଦଉନ୍। ଏନ୍ତା ଖାଇକି ରାନ୍ଧିକି ଖାଇ ଦେଖୁନ୍।